ଡିନର ଡାଏଟ୍ ସିରିଜ୍‌ର ଡେ 6, ଆଉ ଆଜି ବହୁତ ହି ଇଣ୍ଟରେଷ୍ଟିଂ, ବହୁତ ହି ଟେଷ୍ଟି ସୋୟାବିନ୍ ଚିଲି, ଯେନ୍ଟାକି ହେଲ୍ଦି ୱେରେ ବନେଇଛେଁ। ଆଉ ମୋର୍ ବହୁତ ହି ଫେଭରେଟ୍ ଏଇଟା, ମୁଇଁ ମ୍ୟାକ୍ସିମମ୍ ଏଇଟା ବନେଇକରି ଖାଇଦେସି, ଜଲ୍ଦି ବି ବନି ଯାଏସି। ତ ଚାଲ ଦେଖମା ରେସିପି। ପାନି ନେଲି, ଗରମ ହେଲା ପରେ ସଲ୍ଟ ଏଡ଼୍ କଲି ଆଉ ସୋୟାବିନ୍ ନେଲି। ଇନୁ ବଡ଼ଟା ନେଇଛେଁ, ଛୋଟଟା ଥିଲେ ଆଉ ବଢ଼ିଆ ହେସି। ତ ତାହାକେ ମୁଇଁ ହାଫ୍ କରିଦଉଛେଁ, ଦୁଇ ଦି ଫାଲ୍ କରିଦେଲି ଆଉ ଚିପିକିରି ଦେଖ ଏଇଟା ନେଇଗଲି ହଲ୍ଦି ପାଉଡ଼ର, ଲାଲ ମିର୍ଚ ପାଉଡ଼ର ଆଉ ଏଇଟା ଚାଉଲର ଗୁଣ୍ଡ ଚୁନା 1 ସ୍ପୁନ୍ ଦେଇକରି ଭଲ୍ ଭାବେ ମିକ୍ସ କରିଦେମା। ଆଉ ଏବେ ଟିକେ ଅଏଲ୍ ଦେଇକରି ତାହାକେ ଭଲ୍ ଭାବେ ଭାଜିଦେଲି, ପୁରା ରେଡ଼୍ ହେବାର୍ ତକ୍ ଭାଜିଦେମା, କ୍ରିସ୍ପି ହେଇଯିବା। ଆଉ ଏନ୍ତା ଲାଲ୍ ଲାଲ୍ ହେଇଗଲେ ବାହାର କରିଦେମା ଏତାକେ। ତାପରେ ଗୁଟେ ପ୍ୟାନ୍‌ରେ ଫେର୍ ଟିକେ ଅଏଲ୍ ନେଲି, କଟା ଲେସୁନ୍, ଲମ୍ବା ଲମ୍ବା କଟା ପିଆଜ, କ୍ୟାପ୍ସିକମ୍ ହେଇଗଲା। ତ ଚିଲି ଯେନ୍ତା ବି ବନାସୁଁ ହେନ୍ତା। ତାପରେ ଟିକେ ଟମାଟୋ ଆଉ ଇନୁ ଟିକେ ସଲ୍ଟ, ହଲ୍ଦି ପାଉଡ଼ର ଆଉ ଏଇଟା ଗରମ ମସଲା ଟିକେ, ଧନିଆ ପାଉଡ଼ର, ସବୁ ଯେନ୍ଟା ଡ୍ରାଏ ମସଲା ଥିବା ସେଟା ଦେଇଦେମା, ଲାଲ ମିର୍ଚ ପାଉଡ଼ର। ଆଉ ଏଇଟା ହେଇଗଲା, ଟିକେ ମ୍ୟାଗି ମସଲା ଦେଇଛେଁ, ଫ୍ଲେଭରଟା ବଢ଼ିଆ ଆଏସି। ଆଉ ତାପରେ ଏଡ଼୍ କରିଦେମା ସୋୟାବିନ୍‌କେ। ହେଇଗଲା ନା ହେଲ୍ଦି ୱେରେ, ଟିକେ ଟମାଟୋ କେଚପ୍, ବେଶୀ ବି ନାଇଁ ଦେବାର କଥା, ଆଉ ଟିକେ ସୋୟା ସସ୍, ହେଇଗଲା ଏଇଟା ରେଡ଼ି। ଆଉ ଦିଶୁଛେ ନା ପୁରା ୟମ୍ମି, ବହୁତ ହି ଟେଷ୍ଟି ଏଇଟା। ତାପରେ ଟିକେ ଟସ୍ କଲା ପରେ, ମିକ୍ସ ହେଲା ପରେ ଇନୁ ମୁଇଁ ଦେଇ ଦେଇଛେଁ ବ୍ଲାକ୍ ପେପର ପାଉଡ଼ର। ଆଉ ତାପରେ ତାକେ ବି ଟିକେ ଭଲ୍ ଭାବେ ମିକ୍ସ କରିଦେମା। ଏଇଟା ଗରମ ଗରମ ଖାଇଲେ ହିଁ ବହୁତ ଭଲ୍ ଲାଗ୍ସି, ଥଣ୍ଡା ହେଇଗଲେ ଟିକେ ଟାନ୍ ହେଇଯାଏସି ସୋୟାବିନ୍‌ଟା, ଭଲ୍ ନାଇଁ ଲାଗେ। ତ ରେଡ଼ି ହେଇଗଲା। ଆଉ ଆଜିର ମେନୁରେ ମୋର୍ ଏଇଟା ହିଁ ଥିଲା ଡିନରରେ। ଆଉ କେନ୍ତା ଲାଗଲା ଭିଡ଼ିଓ ସମସ୍ତଙ୍କୁ? ଯଦି ଭିଡ଼ିଓ ଭଲ୍ ଲାଗୁଛେ, ରେସିପି ଭଲ୍ ଲାଗୁଛେ, ତ ଲାଇକ୍ କରବେ, ପେଜ୍‌କେ ଫଲୋ କରବେ, ସେୟାର କରବେ। ଟାଟା।